ସମକୁ ମୋର୍ ଜୁହାର, ଜୟ ମା ସମଲେଇ। ଆଉ ଆଜିର୍କା ହଉଛେ ରବିବାର, ଆଜକା 30 ତାରିଖ। ଆଉ ଆଜିର୍କା କିନି ଆମର୍ ବୁହାସନ୍ କେ ଇଟା ଦେଖେଇ ନଉଛନ୍, ବେଲେ 10-12 ଦିନ ରହେସନ୍, ଆଉ ଫେର୍ ଯେନ୍ ମା ଘରକେ ଦେଖେଇ ନେସନ୍ କିନି, ହେନ୍ତା ଇଟା ଆଜିର୍କା ନଉଛନ୍। ବେଲେ ଦେଖୁନ୍, ଇଟା କାକି ବି ସାଙ୍ଗେ ଯାଉଛନ୍, ରେଡି ହେଲେନ। ଆଉ ଜସ୍ମିନ୍ ହିଆଡ଼େ ରେଡି ହଉଛେ, କାକା ବି ବାହାରେ ଅଛନ୍। ଆଉ ଗାଡ଼ି ବି ଇହାଦେ ଆସ୍ବାନ। ତ ପ୍ଲିଜ୍ ଭିଡିଓକେ ଦେଖୁନ୍ ପୁରା, ଆଉ ଭଲ୍ ଲାଗଲେ ଲାଇକ୍ ଟେ କରୁନ୍, ଚ୍ୟାନେଲ୍ରେ ନୂଆ ବେଲେ ସବସ୍କ୍ରାଇବ୍ ଗୁଟେ ବି କରିଦଉନ୍। ତ ଆଗକେ ଦେଖୁନ୍। ଆଉ ଏଇଟା କିନି ଯେନ୍ ଦିନେ ଭିଡିଓ କରୁଥିଲି, ଏଇଟା 30 ତାରିଖ, ବେଲେ 30 ତାରିଖର ଭିଡିଓ ଏଇଟା। ବେଲେ 20 ତାରିଖ ତ ବୁହାସନ୍ ଆସିଥିଲେ, ବେଲେ ଏଇଟା 11 ଦିନର ଦିନେ କିନି 30 ତାରିଖ ଏଇଟା ଦେଖେଇ ନଉଛନ୍। ବେଲେ କିନି ଏଇଟା ସବୁ ଦେଖୁନ୍, ଗାଡ଼ି ଏଇଟା ଆସିଥିଲାନ। ଆଉ ଏଇଟା ମୋର୍ ବାପା କାକା ଏଇଟା ସବୁ ଜିନିଷ୍ ରଖାରୁଖି କରୁଛନ୍, ଯେନ୍ ଯେନ୍ଟା ନଉଥିଲେ କହୁନ୍ ତ, ତାକୁ ବୁହାସନ୍ର ବେଗ୍ ପତର୍, ତାପରେ ଆଉ ବି ଏଇଟା ଯେନ୍ ଯେନ୍ଟା ଦେବାର୍ ଥିଲା, ବେଲେ କିନି ସବୁକେ ଏଇଟା ରଖାରୁଖି କରୁଛନ୍। ଆଉ ମୁଇଁ ଆଉ ନିନି ବି କିନି ଗାଧି କରି ଆସିଥିଲୁନ, ଆଉ ନିନିକେ ରେଡି ନା କରିଥେଇ, ଖାଲି ସେ ଗାଧି କରି ଆସିଥିଲା, ଆଉ ଏଇଟା ବୁଲୁଥିଲା ଇଆଡ଼େ ସିଆଡ଼େ, ଆଉ ମୁଇଁ ବି ଯିମି ବୋଲୁଥାଏ ଘାଏ ଘାଏ। ଆଉ ଦେଖୁନ୍, ଏଇଟା ସଭେ ରଖାରୁଖି କରୁଛନ୍, ଏଇଟା ମୋର୍ ବାପା ଆଉ କାକା କରି। ଆଉ ବଂଶିକା, ଇଆଡ଼େ ଦେ। ଇଆଡ଼େ ଦେଖ ବୋଲସି ମତେ। ଏ ଜସ୍ମିନ୍, ବାହାରଲୁ ନା? ଦେଖୁନ୍, ଏଇଟା ଜସ୍ମିନ୍ ବି ବାହାରଲାନ, ଦେଖିରି। ବାହାରିଲେନ ବେଲେ କିନି, ଏଇଟା ଦେଖୁନ୍, ଜୁହାର କରୁଛନ୍ ଇହାଦେ। ଆଉ ମୋର୍ ବାପାକେ, ବଡ଼ଖା ବାପାକେ, ବଡ଼ଖା ମାକେ, ଆଉ ବହୁକେ କରି ଜୁହାର କରୁଛନ୍। ଆଉ ତାପରେ ଏଇଟା ବାହାରିବେ। ଆଉ କିନି ମୋର୍ ପିଇସା ଦେଖି ଜାନସନ୍ କିନି, ବେଲେ ଯୁଗନି କହେସନ୍ ଯେ ଯିବାରେ ଆବାର ରାସ୍ତା ବାଟ୍ ଘାଟ୍ ବୋଲିକରି। ତ ହେନ୍ତା ରବିବାର ଆଉ ସୋମବାର କିନି ଦିନଟା ଥିଲା। ବେଲେ ଏଇଟା କିନି ରବିବାର ଦିନେ ନଉଛନ୍। ଆଉ କିନି ଆମର୍ ଏଇ ଗାଁ ଖୁଲୁଲେ ଯିବାରଟା କିନି ଟିକେ ଏନ୍ତା ଦିଶାଟା ଟିକେ ଠିକ୍ ନା ଥେଇ ଦିଗ୍ଟା, ବେଲେ କିନି ହେଟା ଆମର୍ ବାରିଆଡ଼ର୍ ବାଟୁ ରାସ୍ତାନୁ କିନି ହେଟା ଗାଡ଼ିରେ ବସଲେ ଆଉ କିନ୍ଦ୍ରି କରି ଟିକେ ଯିବାର୍କେ ଲାଗଲା, ବେଲେ ପଛକେ ଫିରି ଗଲେ ଆଉ ତାପରେ ଫେର୍ ହେଟା ଫେର୍ ଫିରି କରିକିନି ଫେର୍ ଝାରବନ୍ଧ ରୋଡ଼ରେ ଗଲେ। ତ ହେଥିର ଲାଗି କିନି ଗାଡ଼ିଟା ବାହାରେ ହେନ୍ତା ଅଲଗା ସାଇଡ୍କେ ହେଟା ଗାଡ଼ି ମୁହଁ କରାହେଇଛେ। ତ ଇଆଡ଼ୁ ବାରିଆଡ଼ୁ ଯିବେ ଇଟା, ତ ବାହାରୁଛନ୍ ଇହାଦେ ଦେଖୁନ୍। ଆଉ ଯେନ୍କେ ବି ଗଲେ କିନି ଏନ୍ତା ଦେଖେଇ ଦୁଖା କରି ଯିବାରଟା ଏକା ଠିକ୍ ଏ, ବେଲେ ମୋର୍ ପିଇସା ପାଞ୍ଜି ଦେଖି ଜାନସନ୍ ବୋଲି କରି କିନି କହିନେଲେ କି ଦେଖିନେସନ୍। ଆଉ ଇଟା ଦେଖୁନ୍, ଇହାଦେ ଇଟା ବସି କରି କିନି ଇଟା ଗାଡ଼ି ନୁ ହେ ଅଲଗା ସାଇଡ୍ ରୋଡ଼ରେ ଟିକେ ଯିବେ, ତାପରେ ଫେର୍ ଫିରି କରି କିନି ଝାରବନ୍ଧ ରୋଡ଼ରେ ଯିବେ। ତ ଆମର୍ ନିନି ବି କିନି ଯିମି ବୋଲୁଥାଏ ଇହାଦେ। ଆଉ ଇମାନେ ଗଲେ କିନି ତାପରେ ଆମେ ରନ୍ଧା ବଢ଼ା ଫେର୍ କରମୁ। ବେଲେ ମୁଇଁ, ବାପା ଆଉ ସୁମନ ଖାଲି ଆମେ ତିନ୍ହି ଜଣ ରହେମୁ। ଏନେ ବାଏ କରିଦେ ରେ ବେଟା। ହଁ, ତୁଇ ଯିବୁ କେ? ନା, କାନ୍ଦବୁ ଥିବୁ କଲେ, ହେଁ? ହଁ। ଆଉ ଇଟା ଦେଖୁନ୍ ଆମର୍ ବାରିଆଡ଼ର୍ ରାସ୍ତା। ଆଉ ଇହାଦେ କିନି ମୋର୍ ବାପା ବି ଇଟା ଘରେ ଥିବେ ନ ଆଜିର୍କା, କାହିଁ ନାଇଁ ଜାନ୍, ବେଲେ ନିନିକେ ଟିକେ ଦେଖଲେ ଯାଇକିରି ତ ଇଆଡ଼େ ରନ୍ଧା ବଢ଼ା ଫିର୍ ଘେ। ହଁ, ବସିକରି ଖେଲୁ। ରବର କେନ ପକାଲି ରେ ବୁଲୁ? ରବର, ରବର, ମା, ମା ଗୋ, ରବର। ଦେଖିକରି ହାଇ ଟିକେ କରିନେ, ମୋବାଇଲକେ ଦେଖିକରି ହାଇ କରିନେ ବେଟା। ମୋବାଇଲକେ ଦେଖିକରି ହାଇ କରିନେ। ଆମର୍ ନୁନିକେ ଚୁଟି କରୁଛୁ ବଲ୍। ଦେଖୁନ୍, ଇଟା ଆମର୍ ନୁନିକେ ଇହାଦେ ଚୁଟି କରୁଛେଁ। ସବ୍ ପଲାଲେ ଅଧା ଜଣ, ଯେ ଯେ ଯିବାର କଥା ଗାଁ, ଆମେ ଅଛୁ ଘରେ। ଆଉ ଇଟା ଇହାଦେ ଆମର୍ ନୁନିକେ ଚୁଟି କରୁଛେଁ ନା ବେଟା? ମତେ ମା ଚୁଟି କରି ଦଉଛନ୍ କହିଦେ। ମା ଚୁଟି କରି ଦଉଛନ୍। ଆଉ କିନି ମୁଇଁ ତାପରେ ଏହା ଦେଖୁନ୍ ନିନିକେ ଇଟା ରେଡି କରୁଛେଁ, ଆଉ ରେଡି କରି ସାରଲେ କିନି ଫେର୍ ରନ୍ଧା ବଢ଼ା ବି କର୍ଲି। ଆଉ କିନି ଭାତ୍ ଆଉ ଡାଲମା, ତାପରେ କିନି ଆଲୁ ପୁଟଲକେ ଭାଜିଥିଲି, ଆଉ ମୁନଗା ଶାଗ୍ ଦୁଇଟା ତୁଲି, ଆମର୍ ଇ ପାସେ, ଆମର୍ ଇ ପାସର୍ ଘରେ ଅଛେ ବେଲେ କିନି ମୁନଗା ଶାଗ୍ ଦୁଇଟା ତୁଲି ଆନିକରି ମୁନଗା ଶାଗ୍ ଫେର୍ ରାନ୍ଧିଥିଲି। ଆଉ ନି ନି ଏସ୍କା କଲେ କଲେ ଥିଲା, ଇଟା ରେଡି କରୁଥିଲି ଯେ ନାଇଁ ହେଲେ କେତେ ବିତି ବିତା କରସି ଦିନେ ଦିନେ। ତ ଦେଖୁନ୍, ଇଟା ତାହାକେ ଇଟା ଟିକା ପାଉଡର ମଖେଇ କରି କିଛି ନା କରିଥେଇ। ତ ସେମାନେ ଗଲେ ଆଉ କୁନୁଆ, ତାପରେ ଯାଇକି ନିନିକେ ଇଟା ରେଡି କରୁଛେଁ ମୁଇଁ। ଆଉ ଇହାଦେ ନିନି ଖେଲବା ଇହାଦେ। ଦେଖୁନ୍, ଇହାଦେ କିନି ଆମର୍ ନିନି ରେଡି ହେଇଗଲା ନା ବେଟା? ମୁଇଁ ରେଡି ହେଇଗଲି କହିନେ। ମୁଇଁ କେନ୍ତା ଦିଶୁଛେଁ କହ? ମୁଇଁ ୱାଓ ଦିଶୁଛେଁ କି ନି କହ? ତ ଇହାଦେ ଆମର୍ ନିନି ତ ରେଡି ହେଇ ସାରଲା। ତାପରେ କିନି ଆମେ ଦୁଇ ତିନି ଜଣକର୍ ଲାଗି ଇଟା ରନ୍ଧା ବଢ଼ା କରମୁ। ନା ବେଟା, ରାନ୍ଧମି ଇହାଦେ। ମୁଇଁ ଇହାଦେ ପାପାଜି ଖାଇମି କହିଦେ। ମୁଇଁ ଇହାଦେ ପାପାଜି ଗୁଟେ ଖାଇମି କହ। ଆଉ ଯେ ବି ହଉ, ଘରର୍ କୁନୁଆ ଗଲେ କିନି ପୁରା ଘରଟା ଛିନା ଲାଗ୍ସି ଗାଁ ଗଲେ। ତ ହେନ୍ତା ଘର୍ ବି ଆମର୍ ଇହାଦେ ଛିନା ଲାଗି ଯାଉଥିଲା। ଆଉ ଭିଡିଓ ମାନେ ସବୁ ଲେଟ୍ ଲେଟ୍ରେ ଯାଉଛେ। ଆଉ ଭିଡିଓ ଇହାଦେ ଟିକେ ହେନ୍ତା ହେବାନ, ଲେଟ୍ ଲେଟ୍ରେ ଟିକେ ଯିବା। ବେଲେ ଆଘଲିର୍ ଭିଡିଓ ମାନେ ଅଛେ, ଆଉ ମୁଇଁ ମଝି ମଝି ଭିଡିଓ ବି ନା କରବାର୍ ହେଥିରର୍ ଲାଗି। ଆଉ ଆଜିର ଭିଡିଓ ତ ଏତ୍କି। ଆଉ ଭିଡିଓକେ ଇନ ରଖୁଛେଁ। ଟାଟା।